ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ଆଜ୍ଞା ତାଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତି ଦେବାନ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ, ହଁ, ହଁ, ସଦା ସର୍ବଦା ମନ ଆନନ୍ଦ ହେବାର। ହରି ବୋଲ। ବାବୁରେ। ହରି ବୋଲ। ମୁଇଁ କେନ୍ ବତିରା ଗାମି ଯେ ମତେ ତ କିଛି ନି ଦିଶେ ବାରବା। କାଁ କରା ଆଜି ଦିନଟା? ହେଁ? କାଁ କବ? ହେଁ? ଏ ବା ହେନା ନି ଚାଲି, ହଉ, ଠିକ ଅଛି। ବାବୁରେ, ମଣିଷ ଜନମରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡରେ ମାଟି ମିଶି ଯିବାରେ, ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡରେ ମାଟି ମିଶି ଯିବାରେ, ଦୁଇ ଦିନର କୁନୁଆ। ବାବୁରେ, ଏଇଟା ମଣିଷ ଜନମ। ଆଚ୍ଛା, ଆଚ୍ଛା। ଇ ମଣିଷ ଜନମରେ ଗୁଟେ ମାଟି ପିତୁଲା ସାଙ୍ଗେ ସମାନ। ସମାନ। କବି ଶାସ୍ତ୍ର ଲେଖିଛନ୍। କାଁ ବୋଲଛନ୍? ଜଞ୍ଜାଳ ଜାଳ ରୂପେଣ, କାଳ ରୂପେଣ ଦେବରା। ସଂସାର ସିନ୍ଧୁ ରୂପେଣ, ମୀନ ରୂପେଣ ମାନବ। ମାନବ ବାବା। ଜଞ୍ଜାଳ ହେଲା ଗୁଟେ ଜାଳ, କାଳ ମାନେ ହେଲା ଏ ମୃତ୍ୟୁ। ବାସ୍, ବାସ୍। ଜଞ୍ଜାଳ ଜାଳ ରୂପେଣ, କାଳ ରୂପେଣ ଦେବରା। ସଂସାର ସିନ୍ଧୁ ରୂପେଣ, ମୀନ ରୂପେଣ ମାନବ। ବାସ୍, ବାସ୍। ଇ ସଂସାର ଗୁଟେ ସିନ୍ଧୁ ସାଙ୍ଗେ ସମାନ। ସଂସାର? ହଁ। ଗୁଟେ ସିନ୍ଧୁ ବୋଲେ? ସିନ୍ଧୁ ବୋଲେ ସମୁଦ୍ର। ଏ ବୁଆ ହେନ୍ତା ହେଲା, ପାନିର ପହଁରୁଛୁ ଇଟା। ବାବୁରେ, ମାଛ୍ ଯେନ୍ତା ପାନି ଭିତରେ ପହଁରୁଛେ ସମୁଦ୍ର ଭିତରେ, ହଁ। ଆମର ମନୁଷ୍ୟ ଜାତ ବି ଏନ୍ତା ଇ ସଂସାର ଭିତରେ କିନ୍ଦୁଛୁ। ହଁ, ହଁ, ହଁ। ମାଛ୍ ଯେନ୍ତା ଜାଲେ ପଡଲେ କାହିଁ ନି ହେଇପାରେ, ହଁ। ଆମେ ମନୁଷ୍ୟ ମାନେ ଜଞ୍ଜାଳରେ ଫସିଲେ କାହିଁ ନି ହେଇପାରୁ। ମୁଇଁ ଯେନ୍ତା ଇଟା ଫସି ଯାଇଛେ। ବାବୁରେ, ଆରେ ମଣିଷ ଜୀବନ ସତ ଦୁଇ ଦିନିଆ ରେ, ସତ ଦୁଇ ଦିନିଆ। ଏ ଦିନ ଭାଙ୍ଗି ଯିବାଲା ଗଲ ଗା, ଗଲ ଗା, ଗଲ। ଏ ମଜାନି ତାର ଗୋଟା ମିଛ ମାୟାର ସଂସାର। ଏ ମଜାନି ତାର ଗୋଟା ଦୁଇ ଦିନିଆ ଖେଲ ଘର। ବାବୁରେ, ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହା ରୂପ ଯୌବନ ଦେଖି ତାହାର କାମ ବାତର ହେଇ ଜର ଜର ଯେ ମନରେ ଭାବନ୍ତି ହରି। ରାଧିକା ଯୌବନ କେମନ୍ତେ ପାଇବି ନାରାୟଣ ନାରାୟଣ ହେ। ଆଜି ବିଚାର କରନ୍ତି ମନ ଶ୍ୟାମ ଘନ ହେ। ସଖା, ଆଜି ସେଇ ଯମୁନା କୂଳ କଦମ୍ବ ମୂଳରେ ମୋର ମାଇକେ ଦେଖିଲେ ବୋଲେ ମୋର ମନଟା ଠିକ ନାଇଁ ନ। ଠିକ ନାଇଁ ନ। ତାହେଲେ ମୋର ମାଇକେ କେନ୍ତା କଲେ ପାଇପାରମି, ସେଇ ଉପାୟ ଟିକେ କହ। କେନ୍ତା କଲେ ବୋଲଛ? ହଁ, ହଁ। ଆମେ ସେତାକୁ ଟିକେ ଡାକମା ବୋଲଛେଁ। ସେତାକୁ ବେଲେ? ସେ ଆମର ଦୁତି ବୁଢ଼ୀକେ। ବୁଢ଼ା ବୁଢ଼ୀ ଲୋକକେ ଡାକମା କାଁ ହୋ ଏତକି ରାତିରେ? ବୁଢ଼ା ବୁଢ଼ୀ ବୋଲଛ? ହେତାର ପିଦର ପାଇଛେ, ପିଦର ପାଇଛେ। ବାବୁରେ, ହଁ। ଆମର ସେ ଗୋବିନ୍ଦ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ, ଆନନ୍ଦ ହେବା। ହରି ବୋଲ। ଏହିପରି ସେ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଆନନ୍ଦ ହେବା। ହରି ବୋଲ। ତାହେଲେ ଦୂତୀ ତ ଆମର ଅତି ବିଶ୍ୱାସୀ। ହଁ। ତ ଦୂତୀ ଘରକେ ଡାକିଦେଲେ ଆମର କାମଟା ହେବା। ଆବେ। ମତେ ଭାବୁଛେଁ ହେବା ବୋଲିକିରି। ଆବେ। ଆବେ। ହଁ, ହଁ। ଯେ ନି ଦୂତୀ ଘରେ ହୋ, ଟିକେ ବୁଢ଼ା ବୁଢ଼ୀ ହେଲେ ନି ଡାଉନ ଲାଗୁଛେ। ବୁଢ଼ା ବୁଢ଼ୀ ନୁହେଁ ସେ। ହଁ। ତାର ପିଦର ପାଇଛେ। କାଁ ପିଦର? ବୁଢ଼ୀ ପିଦର। ବୁଢ଼ୀ ପିଦର? ବୁଢ଼ା ବୁଢ଼ୀ ପିଦର ପାଇଛେ। ଓ, ହେତେ ଦୂତୀ ବୁଢ଼ୀ ବଲସ। ହଁ, ହଁ। ନି, ଦୂତୀ ଜୁଆନ ନି ବଲତେ କାଁ? ବାବୁରେ, ତାହେଲେ ଡାକିଦେମା। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ। ଆଇଓ, କାଁ ବୋଲଛୁ ତୁଇ? ବାବୁରେ, ବାବୁରେ। ତାହେଲେ ଦିଦି ଘରକେ ଆୟମ୍ମା ବୋଲି ଡାକଲେ ଯାବେ। ଆୟୋ ଆମ୍ମା। ଆଗେ। Oh my mother, I love my gift. ତୁଇ ଡାକି ସାରଲେ ମୁଇଁ ଡାକିମି। ନାଇଁ, ବାସି ପଖାଲ ମୁଠେ give me. ଆୟୋ, oh my mother, ବାସି ଥିର୍ ଟିକେ ମିଲୁ। ତୁଇ ଇଟା ବାସି ଥିର୍ ମାଗି ଯାଉଛୁ ଦୁଦି ଘରକେ କି ଦୁଦି ଘରେ ତତେ ଧରିକିରି ଆନି ଦେବେ? ଏ ବା, ହେନ୍ତା କି ନୁହେଁ ସେ। ଆମ ଗାଈ ଚରେଇ। ବାବୁରେ, ଜଣେକେ କାମ କରବାର ଅଛେ, ତାହାକେ କାମ କରାବାର ଅଛେ ମାନେ, ହଁ। ତାହାକେ ଟିକେ ତେଲ ନି ଦେଲେ କାମଟା ନି ହୁଏ। ବାବୁରେ, ତ ସଖା, ତ ଆମେ ଧୀରେ ଧୀରେ ମନେକେ ଡାକଲେ ଯା ଦୁଦି ଘରେ ଆସବେ। କେନ୍ତା ପଦରେ ଡାକଲେ ଆସବେ? ଧୀରେ ଧୀରେ ଡାକଲେ ଆସବେ ନି କି ନି? ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆର୍ ଯମୁନା କୂଳରେ ଯାହା ଘଟିଛେ ଗୋ, ଆଜି ଯାହା ଘଟିଛେ ଗୋ। ଆଜି ଏ ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆରେ ହେତେ ଦେଲେ ଭରମି ଦେଉଛେ ରାତି ଗୋ। କାଁ ହେଲା ପିଲା? ହଁ, ହଁ। କାଁ ହେଲା? ହେନ୍ତା ନୁହେଁ ସେ ଭକୁଆ। ମୁଇଁ ସେ ପଲଙ୍କାର ଶିଲେ ଭରମି ଥିଲେ, ଭରମି ଦେଲେ ଚେତି ପଡ଼ସି କି ନି? ପଲଙ୍କାର କେତେ ଦୁରିଆ ସେ ତଲ ଅଛେ ବସି ପଲଙ୍କାର ଗୁଡ଼କେ ଏନ୍ତା ହଲେଇ ହଲେଇ କରି। ବାବୁରେ, ହେଟା ମତେ ଟିକେ ଟିକେ ସେ ଝଟକା ହେଲା ନା ବୋ। ବାବୁରେ। ଶୁନ ତ, ଇଆଡ଼େ ପିଲା ଶୁନ। ମୁଇଁ କାଁ ଥଲେ ଗୁଡ଼କେ ଏନ୍ତା ଏନ୍ତା କରସି ଜାନଛ? କାଁ ହେଲା ଯେ? ପଲଙ୍କାର ଶୋଇଥିସି, ତେବେ ତମର ପାଖେ ନାଇଁ ଥଏ ସମୟକେ। ଇ ପଲଙ୍କାରୁ ତଲ ଆର୍ କେତେ ଦୂର ଅଛେ ବୋଲିକିରି ଏନ୍ତା ଏନ୍ତା ଗୁଡ଼କେ ଟାମଡ଼ିସି ହେଟା ମୁଇଁ। କିଏ ଜାନତେ ବା, ଅଛେ କି ନାଇଁ ବୋଲିକି ଟାମଡ଼ି ହାତ ଦେଲେ ହଉଥିବୁ ବୋଲେ ମାରି ମରି। ଏ ଦେ ଠିକ ଲଡ଼ ଖାଲୋ। ହଁ, ହଁ। ବାବୁରେ। ଆର୍ ଯମୁନା କୂଳରେ ଯା ଘଟିଛେ ଗୋ, ଯା ଘଟିଛେ ଗୋ। ବାବୁରେ, ଆରେ ହେତେ ଦେଲା ଭରମି ଦେଉଛେ ରାତି ଗୋ। ଏମିତି ହେତେ ଦେଲା ଭରମି ଦେଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ଗୋ, ଆସ, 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 ଆସ ମୋର ଦୂତୀ। ବାବୁରେ, ସଖା, କାଣା ହେଇଛେ ଜାନଛ? ଆଗୋ ଧାଜଗରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ହେଟା ବି ନାଇଁ ଜାନି ପାରଲ। ହଁ। ନାଇଁ ଜାନି ପାରଲ? ନାଇଁ ଜାନି ପାରନି। ପିଲାଟିଏ କଲିଆ ଢୁସାଟା, କଲିଆ ଢୁସାଟା ବଏଲା। ଆରେ ଏଟା ଓହୋ, ମତେ କଲିଆଟା ବୋଲି ବାନିଲେ। କଲିଆଟା, କଲାଟା, କଲା ବୋଲିକିରି ବାନିଲା। ଓହୋ, ମତେ କଲିଆଟା ବୋଲିକିରି ହସିଦେଲେ। ଆରେ ବାବୁ ର, ସତ୍ କଥା ମୁଇଁ କଲିଆଟା। ହଁ। ଆରେ ତାକର ମୁଡ଼ର ବାଲ୍ ତ କଲା ଅଛେ। ହଁ। ହେ ବାଲ୍‌କେ ରୁଖି ଦେତେ କି ନି? ରୁଖି ନାଇଁ ଦେତା, ନା ଧୁବଲା ଟାନି ଲଗେଇ ହେତା। ଆମନୁ ନେଇକିରି କଲର। ବାବୁରେ, ତୁଇ କଲର ଦୁକାନ ଦେଲୁନୁ କାଁ ବେ? ହଁ, ଏସ୍। ସଖା, ହଁ। ତ ଆଖିର୍ ପତିଆ କଲାଟା। ହଁ। ଇ ଆଖିର୍ ପତିଆକେ ରୁଖି ହେଇ ଦେତେ କି ନି କଲା ପିଲା ଯଦି ବାନୁଛନ୍ ବୋଇଲେ? ନା, ନାଇଁ ଘିଚି ହେଇ ଦେତା। ଠିକ୍ କଥା। ଲଣ୍ଡା ଚନ୍ଦା ହେଇଥିତା। ବାବୁରେ, ତ ଆର୍ ଗୁଟେ କଥା, ଇ ଆମର୍ ଆଖିର୍ ପିତୁଲା ଯେନ୍ ଅଛେ, ହଁ। ଇଟା ତ କଲା ହେଇଛେ, ହଁ। ଦୁହିଆକେ ଟାଡ଼ି ଦେତେ କି ନି? ଟାଡ଼ି ଦେଲେ କେନ୍ତା କରବା ଜାନଛୁ ପିଲା? ହଁ। ଦୁହି ଆଖି ତ ଫୁଟି ଯିବା। ହଁ। ଏ, ଲଖନ, କେନା ରେ ଅଛୁ ରେ? ମତେ ସେଟା ଟିକେ ଦେ। ଯେ ବାବୁରେ, ହେତ୍କି ବେଲକେ ଆର୍ କିଏ ପଚରାବା? ଏନ୍ତାଟା ଗୁଟେ ଧରବା, ଏନ୍ତାଟା ଆର୍। ଯେ ହେତ୍କି ବେଲକେ କିଏ ପଚରାବା ଆର୍ କହ? ଆରେ ମତେ କଲା ବୋଲିକିରି ବାନୁଛନ୍ ବେଲେ। ମତେ କଲା ବୋଲିକିରି ବାନିଲେ। ବାବୁରେ, ଆଗୋ ଯାଜପୁରୀରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲା ଯେନ୍ ଢଲିଆ ଖୁସା ଗୋ, ଗୋଲାପ ଫୁଲଟା ବେଟି ନେଉଥା ରେ, ପତ୍ରୀ ମାଲି ତାର ଝୋଲ କରୁଥା। ବାଃ, ପତ୍ରୀ ମାଲି ବି ପିନ୍ଧୁଛେ। 4 ଆଙ୍ଗୁଲ ହେବା ସଖା। 4 ଆଙ୍ଗୁଲ। 4 ଆଙ୍ଗୁଲ ହେବା। ତୁଇ ବୋଲିକରି ଧୈର୍ଯ୍ୟ ଧରିକି ଥିଲି ବୁଆ। ହଁ। ମୁଇଁ ହେଥିଲେ କେନ୍ତା କରୁଥିଲି? କାଁ କରୁଥିଲି? କେନ୍ତା କରି ଗୋବର ଛିଡ଼େଇକରି। ପୁଅ, ଇ ଗୁଟେ ଗୁଣ ଲାଗି ତତେ ନି ନେଇ। ନିହାତି ମତେ ଆଜି ରଖି ଦେଇଥିତୁ। ବାବୁରେ, ଏଡା। ବାବୁରେ, କାଁ ହଉଛେ? ବାବୁରେ, ଆଗ ପାରିଥିଲା ଯେନ୍ ଢଲିଆ ଖୁସା ଗୋ, ଗୋଲାପ ଫୁଲଟେ ବେଟି ନେଉଥା ରେ, ପତ୍ରୀ ମାଲି ତାର ଝୋଲ କରୁଥା। ଏ ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ଏ ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ଏ ଯଦି ହଁ କରତା ବଲେ ତାର ଘରେ ମୁଇଁ ବଲିଆ ରହେତି ଗୋ। ତୁଇ ବି ପିଲା ଯଦି ହଁ ବୋଲତୁ ବଲେ ତମର ପଛଲିଆର ହେତି ବୁଆ। ପଛଲିଆର କାଣା, ମତେ ଖାନ୍ ନେବୁ। ହବା, ମୁଇଁ ଗୁଟେ ନିକେ ହଲିଆ ଯିମି, ତୋତେ ଫେନ୍ ପଛଲିଆ ନେମି, ମୁଇଁ କାଣା ପାଇମି? ତତେ କାମ କରବାର କେ ନି ପଡ଼େ, ମୁଇଁ କରମି। କାଣା? ତତେ କାମ କରିବାର କେ ପଡ଼ିବ। ଆରେ ମୁଇଁ ହେନ୍ତା ହଲିଆ ଯିବାର ଲୋକ ନୁହେଁସେ। କେନ୍ତାଟା ସେ? ମୋର କାଣା ଅଭାବ ଅଛେ କାଁ? ମୁଇଁ ଗୋପପୁର ରଜା ଘରର ପିଲା। ହଁ। ବାବୁରେ। ବୋଲେ କେନ୍ତା କରବୁ? ଖାଲି ତାକେ ଦେଖବାର ଲାଗି ନ ହଲିଆ ଯାତି। ଯେ କେତେବେଲେ ତକ ଦେଖ? ସକାଲୁ ବେଲ ବୁଡ଼ା, ଆର ବେଲ ବୁଡ଼ା ନ ସକାଲୁ ପୁଆ ହଲିଆ ରହେଲେ ଦେଖୁଥୁତି ଯେ, ଦେଖୁଥୁତି ଯେ, ଦେଖୁଥୁତି ନ ଗୁଟେ କଟି। ସକାଲୁ ବେଲ ବୁଡ଼ା ତକ, ବେଲ ବୁଡ଼ାରୁ ସକାଲ ପୁଆ ତକ, ସକାଲୁ ବେଲ ବୁଡ଼ା ତକ, ବେଲ ବୁଡ଼ାରୁ ସକାଲ ପୁଆ ତକ ଦେଖୁଥୁତୁ ଯେ, ଦେଖୁଥୁତୁ ଯେ, ଦେଖୁଥୁତା। ହଁ। ତୁଇ ଖାଲି ଦେଖୁଥୁତୁ ପୁରା ତ ଦେଖି ଦେଖି ତୋର ମନଟା ପଲେଇ ଯାତା। ହଁ, ଦେଖିକିରି ମୋର ମନଟା ଭରି ଯାତା। ଆର ମୁଇଁ କେନ୍ତା କରତି ଜାନିଛୁ? କାଁ କରତୁ? ସକାଲୁ ବେଲ ବୁଡ଼ା ତକ, ବେଲ ବୁଡ଼ାରୁ ସକାଲ ପୁଆ ତକ, ସକାଲୁ ବେଲ ବୁଡ଼ା ତକ, ବେଲ ବୁଡ଼ାରୁ ସକାଲ ପୁଆ ତକ କେନ୍ତା କରତି? କେନ୍ତା କରତି? କହ। କୁଟୁଥୁତି ଯେ, କୁଟୁଥୁତି ଯେ, କୁଟୁଥୁତି ଯେ, କୁଟୁଥୁତି ନ। ହଏ, ହଏ, ତତେ ଏଟା ସକାଲୁ ବେଲ ବୁଡ଼ା ଆର ବେଲ ବୁଡ଼ା ନ ସକାଲ ପୁଆ ଖାଲି ଦେତେ କି ନି ଖାଇବାକେ ଘିଚତୁ। ବାବୁରେ, ଆର୍ ଗୁଟେ କଥା, ଆର୍ ଗୁଟେ କଥା କାଣା ଜାନଛ? ବାବୁରେ, ଆଗ ସାଙ୍ଗ ସାଥିର ଭେଲି ରେ ଥାଗି ଗୋ, ମୁଲକି ହସେ ମୋର ରାଧିକା ରାଗି ରେ, ଭାବୁଛେ କେ ମୋର କର୍ମେ ନାଇଁ। ଆସ ଦୁତି ଗାନ ବଜାଗି ଗୋ, ନେହେଲେ ମୁଇଁ ନେ ପାରେ ରହି ରେ, କାକେ କମି କଥା ଜାଗି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଆର୍ ଉଗ୍ରସେନ ବସି ଭାବୁଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ତ ଆସ, ଆସ ମୋର ଦୂତୀ। ବାବୁରେ, ସୁରେ ସୁದ್ರೆ ଗଲେ କେନ କଥାଟା ଛାଡ଼ ହେବା। ହେଁ? ବା, କାହିଁ ଆଇଛୁ ରେ ବା? ଜୋର ଧଇଲା କାହିଁ ହେଦେ? ପାରାସିଟାମଲ ତ ଦେନି ନ, ଖାଇଲୁ ନ। ଅଟୋ ଟ୍ୟାବଲେଟ ଦେମି, ଇହାକେ ଜାମ ହେଇଯିବୁ। ବାବୁରେ, ତ ସଖା, ତ ଏନ୍ତାକେ ଡାକଲେ ଯଦି ଘରକେ କେତେବେଲେ ନି ଆସ। ନି ଆସନ୍। ତ ଭଡ଼ଭଡ଼େକେ ଡାକଲେ ଆସବେ। ହଁ, ହଁ। ନାଇଁ କି ନି? ହଁ। ଏ ଆସ, ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ଆରେ ନାଇଁ ଗାନେ କଦମ ତଲେ, ଉଚକି ଘେମି କଲେ କଲେ, ଏ ରାଧାର ବିନା ସତ ଜୀବନ ଦମି ନ ହାରି। ଓହୋ! ଏ ଆସ, ଆସ ଗୋ। ଏ ଆସ ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ଆରେ ଗାଲେ କଦମ ତଲେ ବଚକି ହମେ କଲେ କଲେ। ରାଧର ବିନା ସତ ଜୀବନ ଦମିନ ଖାଲି। ଗାଲେ କଦମ ତଲେ ବଚକି ହମେ କଲେ କଲେ। ରାଧର ବିନା ସତ ଜୀବନ ଦମିନ ଖାଲି। ବାବୁରେ, ଆରେ ଚନ୍ଦର ବଦନୀ, ତନକ ମୋହନୀ, ରାତି ସାରା ସାଥ ମୁଇଁ ଭରମି ଗୋ ମଲି। କାଏ ମୋହନୀ ଦେଲା, ମୁଇଁ ନାଇଁ ପାରଲି ଜାନି, ରାଧା ରାଧା ବଲି ଦୂତୀ ଗୋ, ମୁଇଁ ହୁରଗୁନି ହେନି। ଏ ଆସ ଆସ ଗୋ, ଏ ଆସ ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ଆମେ ଗାଲେ କଦମ ତଲେ ବଚକେ ଆମେ କଲେ କଲେ। ଏ ରାଧାର ବିନା ସତ ଜୀବନ ଦମିନ ଖାଲି। ଆମେ ଗାଲେ କଦମ ତଲେ ବଚକେ ଆମେ କଲେ କଲେ। ଏ ରାଧାର ବିନା ସତ ଜୀବନ ଦମିନ ଖାଲି। ଆର୍ ଆସରେ ଗୋପାଳ ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ, ଶତ୍ରୁ ହେଲା କାମ ବାଣୀ। ଆର୍ ବହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖା, ଯଦି ସଜନୀ ଘରେ ଆସବେ, ଆଚ୍ଛା। ଦୂତୀ ଘରେ ଆସବେ, ବୋଲେ କିଏ ଗୁଟେ ଡାକୁଥିଲା ବୋଲେ ତୁମେ କାଁ ବୋଲବ? ମୁଇଁ ଆର୍ କାଁ ବୋଲମି? ବାବୁ ଡାକୁଥିଲେ, ବାବୁ ଡାକୁଥିଲେ ବୋଲମି। ବାବୁ ଡାକୁଥିଲେ ବୋଲବ? ହଁ। ହେନ୍ତା ନି ବୋଲବ? କାଁ ବୋଲମି? ସେ ଗୋପପୁରେ ତୁମର ରସିଆ ଡାକୁଥିଲେ ବୋଲବ। ରସିଆ? ହଁ, ହଁ। ଏ ବାଚ୍ଚା ରଖିଆ ରସିଆ ଡାକୁଥିଲେ ବୋଲମି। ନୁହେଁ ସେ, ହଁ? ମୁଇଁ ତ ଦୁଇ ଆଖିଆ, ମୁଇଁ କେତେବେଲେ ଚାର୍ ଆଖିଆ ହେନି। ଏ, କାଁ କାଁ ବୋଲ ଦେଇଥିଲି। ବାବୁରେ, ଆର୍ ରସର କେରି ରେ, ଏ ରସ କେ ରସିଆ ଚିହ୍ନେ, ଉସ କେ ଗୁନିଆ ରେ, ଉସ କେ ଗୁନିଆ। ଆର୍ ରସ କେ ରସିଆ ଚିହ୍ନେ, ଉସ କେ ଗୁନିଆ। ସୁନା କେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ସୁନା କେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ରସାଲିର ମଞ୍ଜି ସି ରସିଆ, ଆର୍ ରସାଲିର ମଞ୍ଜି ସି ରସିଆ, ସେଟା ପଡ଼ିଗଲେ ଚିହ୍ନା କେ ରସର କେଲିରେ। ଆର୍ ଭାଗିଆ ନ ଜମୁଡାଲ ଦୂତୀ ଗୋ। ବାବୁରେ, ଏଁ? ଅଟୋ ଟ୍ୟାବଲେଟ କାମ ନାଇଁ ଦିଏ କେଁ? ଏଁ? ପେମ୍ପସ୍ ଦରକାର ପଡୁଛେ ତତେ, ପିନ୍ଧି ଦେ ଆର୍ ତୁମରି ବଇଥା। ବାବୁରେ, ସଖା, ଆର୍ ଭାଗିଆ ନ ଜମୁଡାଲ ଦୂତୀ ଗୋ, ଆର୍ ଭାଗିଆ ନ ଜମୁଡାଲ ଦୂତୀ ଗୋ, ସଦା ଧୁକି ଦେ ମାଛଲ କେ ରସର କେଲିରେ। ଆର୍ ଭାଗିଆ ନ ଜମୁଡାଲ ଦୂତୀ ଗୋ, ସଦା ଧୁକି ଦେ ମାଛଲ କେ ରସର କେଲିରେ। ସତେ କେଁ? ହଁ, ହଁ। ଆରେ ମାତାଙ୍କୁ ସେବିଲେ ସିନା ପିତା ଭେଟ ପାଇ। ଅନାଦି ଦରିଆ ହେଲେ ଆଦି ଯିଏ ଖାଇବଲା। ସତେ କେଁ? ହଁ। ସର୍ବପ୍ରଥମରେ ସେଇ ମା କରୁଣାମୟୀ, ସେଇ ମା ଜଗତଜନନୀ, ହଁ, ସେଇ ମା ଦୁର୍ଗତି ନାଶିନୀ, ଆଚ୍ଛା, ଆଚ୍ଛା। ସେଇ ମା ଦକ୍ଷିଣ କାଳୀକେ ଥରେ ଡାକ ଦେମା, କାଁ ବୋଲୁଛେ ପିଲାକୁ। ଏଟା ବନେ ଦିନୁ ଏଟା ଭେଟଟେ ପଡନା ଗୋ। କାଁ ବୋଇଲ? ତମେ ଆର୍ ମୁଇଁ କରି ବନେ ଦିନୁ ଏଟା ଭେଟଟେ ପଡନା, ଏଟା କାଁ? ସତେ କେଁ? ଜାମ ପାଲି କେ ମାଲ ପାଲି ରେ ମା? ନାଇଁ, କାଣା ଗୋଟେ ଖୁଲା ପାଲି ଗୋଟେ କାଣା ଯେ। କାଁ ମହୁଲ ପାଲି? କେ ଜାନ ବୁଆ? ଡୁମେର ଖୁଲା କାଁ ଯେ? ଡୁମେର ଖୁଲା କେ ଡୁମେର ଫୁଲା ଯେ ମା? କେ ଜାନ ମା? ମାମୁ ଗୋ। କେ ଜାନିଛେ? କେତେ ବର୍ଷାରୁ କେତେ ଭେଟମି ବୋଲୁଥିନି ଯେ କେତେବେଲେ ନି ପାଉଥିନି। ଖୋ, ଖୋ, ଖୋ। ହେ ଦପଲା ରେ, ହେ କୁଣାମାଲ ଦପଲା କେତେ ବାଟ ଗୋ? କାଁ କରବ ରେ ମା? ହଁ। ଏବେ ଟିକେ ମୋଟା ହେଇଗଲୁନ କେନ୍ତା? କେନ୍ତା? ଛୁଆ ପିଲାର ମା ହେଇଗଲେ ମୋଟା ହେଇଯାଏସନ୍ କେନ୍ତା? ସତେ କେଁ? ଓଏ। ଦୁଇ ଦୁଇଟା ବାବୁ ହେଇଛନ୍। ଯୁଡ଼େ ବାବୁ ହେଲେ। ଦୁଇଟା ବାବୁ ହେଲେ ନ। ଏ ବୁଆ ଗୋ। ମାମୁ ଗୋ, ଆର୍ ସୁରେଶ୍ୱରୀ ନା ତୁଇ ପାଇଛୁ। ଆର୍ ସୋନପୁରେ ଉଭା ତୁଇ ହେଇଛୁ। ହେ ମୋର୍ ମା ଗୋ ମା। ହେ ମୋର୍ ମା ଗୋ ମା। ମୋର୍ ସୁରେଶ୍ୱରୀ ମା। ହେ ମୋର୍ ମା ଗୋ ମା। ଆର୍ ବାଉତି ଦେବୀ ମା ସାରା ଦୁନିଆକେ କୁଲେ ଧରିଛୁ। ହଏ ଗୋ, ସାରା ଦୁନିଆକେ କୁଲେ ଧରିଛୁ। ଆଚ୍ଛା। ସତେ କେଁ? ସୁରେଶ୍ୱରୀ ନା ତୁଇ ପାଇଛୁ, ସୋନପୁରେ ଉଭା ତୁଇ ହେଇଛୁ। ସୁରେଶ୍ୱରୀ ନା ତୁଇ ପାଇଛୁ, ସୋନପୁରେ ଉଭା ତୁଇ ହେଇଛୁ। ଏ ମା ଗୋ ମା, ସୁରେଶ୍ୱରୀ ମା, ମା ଗୋ ମା, ସମଲେଇ ମା, ସାରା ଦୁନିଆକେ କୁଲେ ଧରିଛୁ। ସାରା ଦୁନିଆକେ, ଆର୍ ଦୁନିଆକେ, ଆର୍ ଦୁନିଆକେ କୁଲେ ଧରିଛୁ। ଏ ମା, ଦେଖ ତ କେନ୍ତା ମରୁଛେ ଯେ। କାଣା ଗୋ? ଛିରପଟ। କେ ମାଇ ଛିରପଟ? ଦେଖ ଦିଦି। ହଏ, ହଏ, ହଏ। ସ୍କୁଲ ବହି ବାହାରି ପଡୁଛେ। ସତେ କେଁ? ମାମୁ। ବହି ଦେଖ। ହେନ୍ତା ନାଇଁ ହେବ ଗୋ ପିଲା। ମତେ ବଡ଼ା ଡର ଲାଗ୍ସି ପିଲା। କିଛି ନି, କିଛି ନି ପୁତା। ହଏ ହେ ମାମୁ ଗୋ, ହେଲା ଜର ଜର ମନ୍ଦର ମାଲ ବେକେ ପିନ୍ଧିଥିସୁ ମାଗା ହାତେ ତୋର ସୁନାର ଚୁଡ଼ି। ଆର୍ ପଇରି ପାଞ୍ଜର ପିନ୍ଧିଛୁ, ଘୋଡ଼ା ଚଢ଼ି ଆସୁଛୁ। ମାଗୋ ଛାଡ଼ି ଦେଇଛୁ, ଆର୍ ଛାଡ଼ି ଦେଇଛୁ ମୁକୁଲା ଚୁଟି। ଲାଲ ଜର ମନାର ମାଲା ବେକେ ପିନ୍ଧିଥିସୁ ମାଗୋ ହାତେ ତୋର ସୁନାର ଚୁଡ଼ି। ଆର୍ ପଇରି ପାଞ୍ଜର ପିନ୍ଧିଛୁ, ଘୋଡ଼ା ଚଢ଼ି ଆସୁଛୁ। ମାଗୋ ଛାଡ଼ି, ମାମୁ। ତମର ହିରୋ ମାନେ ପଲେଇ ଆଇଲେ। ପଲେଇ ଆଇଲେ କାଁ ବୋଲୁଛେ? ହଏ। କାଁ କରବେ ବିଚରା ମାନେ, କେତେ ହେଲେ ଠରିବେ ରେ ମା। ତତେ ଦେଖିଦେଲେ କେନ୍ତା କେନ୍ତା ହେଇଯାଉଛନ୍। ଶୀତ କାକର କେ କାଁ ବୋଲୁଛେ? ଏ ମା, ଶୀତ କାକର ରେ ବିଚରା ମାନେ ଉଢ଼ାବା କାଁ ବୋଲି ଭିତର କେ ସାମନି। ଠିକ୍, ଠିକ୍ କହ। ଓଏ, ବେ ସମୟ ଦେ ଭିତରକେ, ଏ ମା। କାଁ ବୋଇଲ? ଏ ଭିତରକେ ସମୟ ଦେ। ଏଟା କାଁ ଭିତରକେ ନାଇଁ ଆବାର ଭାଲ? ଆଁ? ଭିତରକେ ତ ଆଇଛେ। ହଏ, ବନେ ଭିତରକେ ହେ, ଭିତରକେ ହେ, ଆଡ଼େ ସବା ନ। ଯା, ଭିତରକେ ନେ। ହଏ, ହଏ। କାଁ କରବୁ? ବନେ କରି ସମୟ ଦେ। ହଁ, ପିଲା ଛୁଆ ଅଛନ୍ ତ। ହଏ। ମାମୁଁ ଗୋ, ସେଇ ବେବି ମାଝି ଆର୍ ଅଙ୍କିତ ଜାଲ ଆସିକରି ଦୂତୀ କଳାରେ ମନମୁଗ୍ଧ ହେଇକରି ଗୋ ପିଲା କିଛି ଗୋଟିଏ ଭାରତୀୟ ମୁଦ୍ରା ଦେଇଛନ୍। ସେଇ ମା ସୁରେଶ୍ୱରୀ, ସେଇ ମା ମାତୃଶକ୍ତି, ସେଇ ମା ଦକ୍ଷିଣକାଳୀ ତାହାଙ୍କୁ ଘଣ୍ଟ ଘୋଡ଼େଇ ରଖିଥାଉ ବୋଲାନ୍ ଦେଖବା। ଆର୍ ତମର ମନ ସେଠାନେ ଥାଉ ବୋଲାନ୍ ଦେଖବା। ସତେ କେଁ ଲାଲ ଜର ଜର ମନର ମାଲ ବେକେ ପିନ୍ଧିଛି ସୁମାଗ ହାତେ ତାର ସୁନାର ଚୁଡ଼ି। ଆଉ ପହିରି ପାୟଲ ପିନ୍ଧିଛୁ, ଘୋଡ଼ା ଚଢ଼ି ଆସୁଛୁ। ମାଗ ଛାଡ଼ି ଦେଇଛୁ, ଆର୍ ଛାଡ଼ି ଦେଇଛୁ, ଛାଡ଼ି ଦେଇଛୁ ମୁଖୁଲା ଚୁଟି। ଲାଲ ଜର ଜର ମନର ମାଲ ବେକେ ପିନ୍ଧିଛୁ, ମାଗ ହାତେ ତାର ସୁନାର ଚୁଡ଼ି। ପହିରି ପାୟଲ ପିନ୍ଧିଛୁ, ଘୋଡ଼ା ଚଢ଼ି ଆସୁଛୁ, ମାଗ ଛାଡ଼ି ଦେଇଛୁ ମୁଖୁଲା ଚୁଟି। ଆ ସୁରେଶ୍ୱରୀ ନାଁ ତୁଇ ପାଇଛୁ, ସୋନପୁରେ ଉଭା ତୁଇ ହେଇଛୁ। ସୁରେଶ୍ୱରୀ ନାଁ ତୁଇ ପାଇଛୁ, ସୋନପୁରେ ଉଭା ତୁଇ ହେଇଛୁ। ମା ଗୋ ମା, ସୁରେଶ୍ୱରୀ ମା, ମା ଗୋ ମା, ସମଲେଇ ମା, ସାରା ଦୁନିଆକେ ତୁରେ ଧରିଛୁ, ସାରା ଦୁନିଆକେ, ଆର୍ ଦୁନିଆକେ, ଆର୍ ଦୁନିଆକେ ତୁରେ ଧରିଛୁ। ତତେ ଦେଖିଲେ କେନ୍ତା ଟାନି ହେଇଯାଉଛେ। ହଁ, ଟାନି ହେଇଯାଉଛେ। ସ୍କୁଲ ବହି ବାହାରି ପଡୁଛେ। ଯେ କାଣା ଦେଖୁ ଦେଖୁ ବୋଲୁଛ? କାଣା ଆନିଛ ଯେ ଦେଖ। ମା ଗୋ, ମୁଇଁ କାଣା ଆନିଛେଁ ଗୋ? ବାଃ। ସେଟା ପରେ ଆନିଛ। ସେଟା ବୋଇଲେ କାଣା ଗୋ ପିଲା? ଗୁଲ ଗୁଲଟା ଲମ୍ ଲମ୍ଟା ବୋଇଲେ କାଣା ଗୋ? ନି ରେ ମା, ମୁଇଁ ଜାନି ନି ପାରବାର ପିଲା। ନି ଜାନି ପାରଲ? ଓ ହଁ। ଇ ଗୁଲ ଗୁଲଟା ବୋଇଲେ ନି ଜାନି ପାରଲ? ନାଇଁ ଗୋ। ଏଡ଼କି ଏଡ଼କିଟା ଗୋ। ଏଡ଼କି ଏଡ଼କିଟା ବୋଇଲେ କାଣା ଗୋ? ନଡ଼ିଆ। ନଡ଼ିଆ? ହଁ। ହଁ, ଯେ କାଁ ହେଲା? ଫେର୍ ସେ ଯେନ୍ ଲମା ଲମାଟା ବୋଇଲେ ବି ନି ଜାନି ପାରଲ? ନାଇଁ ପିଲା। ହେ ଭଗବାନ। ଏ ମା ଗୋ, ହେ ଭଗବାନ ବୋଇଲେ ନା ଗୋ। ସେ ଯେନ୍ ନି କାଁ? କାଣା ଗୋ? ଚିରି ଦେସନ୍। କାଣା ଚିରି ଦେସନ୍? ତାର ଖୁଲାକେ ଚିରି ଦେସନ୍। ହଏ, ହଏ। ଜାନଲ? ହଁ। ହେତାକେ ବାହାର କରି ଦେସନ୍। ହଁ, ହଁ। ହେତାକେ ମାରି ଦେସନ୍ ଏନ୍ତା କରି। ହଁ, ଆର୍ କାଁ କରସନ୍ ପିଲା? ଜଲେଇ ଦେସନ୍। ହଁ। ହଲେଇ ଦେବ, ହଲେଇ ଦେବ। ଏ ମା, ଦେଖ ତ। ହଲେଇ ଦେବ, ହଲେଇ ଦେବ, ଆର୍ ଦେବ ଯାକେ। କେନେ ଗୋ? ଇ ମନ୍ଦିରେ? ଯେ କାଣା ସେଟା? ଆଚ୍ଛା, ଅଗରବତୀ। ଓ, ଅଗରବତୀ କଥା କହୁଛ। ଯେ ମାମୁଁ ଗୋ। ଚେପ୍ଟାଟା ବୋଇଲେ ନି ବୁଝିଲ? ନାଇଁ ପିଲା। ଚେପ୍ଟାଟା ବୋଇଲେ ନି ବୁଝିଲ? ହଁ। ସିନ୍ଦୁର। ଓ, ସିନ୍ଦୁର। ହଁ। ହେ ଚେପ୍ଟାଟା। ହଁ। ନିଆନି। ହେଟା ଯେନ୍ ଚେପ୍ଟି ହେଇକିନି ଥିସି କାଁ? ହଏ, ହଏ। ହେଟା ଖାଲି ଏନ୍ତା କରିକି ନିକଲେଇ ନେବ। ଆର୍ ସିନ୍ଦୁର ଟିକେ ମହାପୁରୁକେ ଚଢ଼େଇ ଦେବାର ତମେ ଟିକେ। ସତେ କେଁ? ଯେ ମାମୁଁ ଗୋ। ତାପରେ ଯାଇ ତମରଟା ଦେବେ ବର। ନାଇଁ ହେଲେ ନାଇଁ ଦିଅନ୍? ନାରେ। ଯେ ମୋର ଡାକ ଶୁନଲେ କିନି ବୋଲୁଛେ ମା। କେ ଜାନିଛେ ମା। ମା ଶୁନଲେ କିନି ବୋଲୁଛେ ପିଲା ଗୋ। ମା, କାଁ ହେଲା, ନାଇଁ ଶୁନବାର ଆଜି ବୋଲୁଛେ? କାଁ ହେଲା ଯେ ଶୁନବେ, ତୁଇ ତ ଥୁତୁନାକେ ଖାପି ଦଉଛୁ। ଏ ମା ଗୋ ମା, ନାଇଁ ଶୁନଲେ ମୁଇଁ କେନ୍ତା କରମି ବୋଲୁଛେ ପିଲା? ଆଇ? ହଁ। ମରିଗନି ହେନ୍ତା ହେଲେ ବୋଲେ ମତେ ସେଟା ଦେବୁ। ସେଟା ବୋଇଲେ? ସେଟା ଦେବୁ ବୋଲେ କହ, ମୁଇଁ ଶୁନେଇ ଦେମି। ସତେ କେଁ? ଜାଣା ବଲବ ତାଣା ନେବ ଗୋ ପିଲା। ମୁଇଁ ସେଟା। ସତେ କେଁ? ଆରେ ଭାଙ୍ଗି ଦେଲୁ, ହେ ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ମାରି ଦେଲା ରେ ମା। ଆରେ ହଜି ଗଲା, ହଜି ଗଲା ରେ କାହ୍ନୁ, ମୋର୍ ଆଖିର୍ ସପନ। ମାମୁଁ ଗୋ, ସତେ ଶୁନବେ ତ? ସତେ କାଁ? ହେ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ରେ ଚକା ନୟନ। ହେ ତୁଇ ପଥର ଦେଉଲେ ହେଲୁ ପଥର ରେ ଦୁଃଖୀରି ଧନ। ହେ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ରେ ଦୁଃଖୀରି ଧନ। ହେ ତୁଇ ପଥର ଦେଉଲେ ହେଲୁ ପଥର ରେ ଚକା ନୟନ। ହେ ଗୋ ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରୁଛ, ସନ୍ଥକେ ପାଳୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। ହେଲେ ମୋର୍ ବେଲେ କେନ୍ତା ହେସ ମଉନ ରେ ଚକା ନୟନ। ହେ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ରେ ଦୁଃଖୀରି ଧନ। ହେ ତୁଇ ପଥର ଦେଉଲେ ହେଲୁ ପଥର ରେ ଚକା ନୟନ। ମାମୁଁ ଗୋ, ଆର୍ କାଣା ଜାନିଛ? ଆର୍ ଲକ୍ଷେ ଯୋଜନରୁ ଗଜ ଡାକ ଦେଲା ଶୁଣିଥିଲ ରେ କର୍ଣ୍ଣ ହରି, ଆହା ମୋର୍ ଗଲା ରତନ। ପୁରୁଷ ଭାତଳେ ଦ୍ରୌପଦୀ ଡାକେଲା କଟିବ ପ୍ରକର ନାନ ହରି, ଆହା ମୋର୍ ମନ ମୋହନ। କାଁ ହେଲା ଗୋ? ଯେ ତୁମର ହେଟା ନାଇଁ ଚଲେ ଭାଲ୍? କାଣା ଗୋ, ଇଆଡ଼େ ଦେଖ ଭାଇ, ଯେ ଦେଖୁନ୍ ଯେ ଜାନବେ, ଟାର୍ଗେଟ ପାର୍ଟି। ହଁ। ହଁ। ହେ ଆଡ଼େ ଦେଖ ଭାଇ, କାଲକେ ଛାଡ଼ବେ ଯେ ଦେଖବେ, ଦେବେନ କାଣା ଧରିଥିଲା ବୋଲିକରି। ହଁ। ମାମୁଁ ଗୋ, ଆ ଲକ୍ଷେ ଯୋଜନରୁ ଗଜ ଡାକ ଦେଲା ଶୁଣିଥିଲ ଦେଇ କର୍ଣ୍ଣ ହରି, ଆହା ମୋର୍ ଗଲା ରତନ। ଆ ପୁରୁଷ ଭାତଳେ ଦ୍ରୌପଦୀ ଡାକେଲା କଟି ବସ୍ତ୍ର କଲ ଦାନ ହରି, ଆହା ମୋର୍ ମନ ମୋହନ। ଆ ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। କାଁ ହେଲା ଗୋ? ହଁ। ତମେ ଗଞ୍ଜା ବି ରଖିଛ। ହଏ। କାଲକେ ଦେବ କହଟା। କେନ୍ଟା ଦେମୁ? ହେ ଗଞ୍ଜା। 4 ବାଜଲା ନ ରଡୁଛେ ପିଲା। ଏ ମା, ତୁଇ କେଁ ହେଲା ଯେ? ଏ ମା, ଦେଖ ତ। ନିଜେ। ଇଟା ମାଏଟା ନି ରଡବା କାଁ, ଏଟା ରଡଲା ରେ। ସତେ କାଁ? ହେଲେ ମୋର୍ ବେଲେ କେନ୍ତା ହେସ ମଉନ ରେ ଚକା ନୟନ। ହେ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ରେ ତୁକିରି ଧନ। ନାରେ ନବନୀ ଗୋ। ଯେ ଆଜି ବାବା ବି ନାଇଁ ଶୁନନ୍, କି ମା ବି ନାଇଁ ଶୁନନ୍। ମୁଲେନି। ହଁ, ଜଣା ପଡୁଛେ। ହଁ, ମୁଇଁ ଜାନଲି ନ, ଜାନଲି ନ। ଯେ ମାମୁଁ ଗୋ, ହେନ୍ତା ହେଲେ ମୁଇଁ ଯିମି ବୋଲୁଛେ ପିଲା। ଯିବ? ହଁ, ମୁଇଁ ଯାଉଛେ ନ। ସତେ ଯିବ? ହଏ ଗୋ। ଏ ମା ଗୋ, କାଁ ହେଲା? ହଁ। ଏ ମା, ହାଡ଼େ ରଡୁଛେ କି ଇନେ ରଡୁଛେ ଯେ? ହେଟା ରଡୁଛେ ଦେଖୁଛୁ କି ନି? ହେଟାକେ ଦେଖ। ରଡୁଛେ କେନ୍ତା? ଯିବୁ ନେ, ପାସ୍କେ ଯିବୁ ନେ? ନାଇଁ ରେ ମା। ହଁ। 9300 ସରେଇ ଦେଲା ନ। କାଁ କରବୁ ରେ, ତାର ଉଷ ସରେଇ ଦେବା। ଯେ ମାମୁଁ ଗୋ, ଯେ ତମେ କାଁ ଯେ ପିଲା ମତେ ଗଲା ଗଲା ବେଲେ ଡାକ ଦେଲା ବୋଲୁଛେ? ମତେ ଗଲା ଗଲା, ଗଲା ଗଲା। ଏଟା ପରାଦର ବୋଲଛେ କାଁ? କାଁ ବୋଲୁଛେ? ହଏ, ସେ ଦାଦା ଘର କେଁ? ଯେ ତମର ନାଁ ଗାଁ କୁଆଡ଼େ ଯିବ କାଁ ବୋଲଛେ? ଏ ମା ଗୋ, ତମେ ମୋର ନାଁ ଗାଁତେ କାଣା ପାଇଲ ପିଲା? ଛୁଆ ପୁତା କାଏଁ ବୁହିକି ରହିଛୁ? କାଁ କରମି? ଏ ମା ଛୁଆ ନାଇଁ କନ୍ଦା, ନାଇଁ କନ୍ଦା, ଏ ମା। ହେ ସାନ ଛୁଆ ତ ବୁଝସି। ହଁ। ହେ ବଡ଼ ଛୁଆ ପିଲା ପିଇବାରଟା ନାଇଁ ଛାଡ଼ବାର। ସାନ ଛୁଆ ପିଇବାର ଲାଗି ନାଇଁ ଜନାଡ଼େ ହେବାର, ବଡ଼ ଛୁଆ ପିଉଛେ। ହେ ବଡ଼ ଛୁଆ ପିଉଛେ ବୋଲି ତ ମୁଇଁ ଏତେ ଚିନ୍ତା ନାଇଁ ପଡ଼ିଛି। ହେଥିର୍ ଲାଗି ଆସିକି ଡୁକ୍ ଡୁକ୍ ଆନୁ ଦେଖୁଛେ ରେ ପିଇମି ବୋଲି। ହଁ, ହଁ, ଯା, ଯା ମା, ପିଇ ଦେବୁ, ଯା ଟିକେ। ହଏ, ହଏ। ଯେ ମାମୁଁ ଗୋ, ଯେ ମୋର ନାଁ ଗାଁ କହିଦେଲେ ମତେ ନାଇଁ ଛାଡ଼ବ କେଁ? ହଁ। ସତେ କେଁ? ହଁ। ମାମୁଁ ଗୋ, ଆରେ ଶୁଣ, ଶୁଣ ଢୁଲିଆ ମାମୁଁ ମୋର। ଆଇ, ଆଇ। ଆରେ କହି ଦଉଛେ ନାଁଟା ମୋହର। ଆରେ ଶୁଣ, ଶୁଣ ଢୁଲିଆ ମାମୁଁ ମୋର। ଆରେ କହି ଦଉଛେ ନାଁଟା ମୋହର। ଆରେ ଶୁନିଥ ଗୋ। ଆରେ ଜାନିଥ ଗୋ ପିଲା, ଆରେ ବୁଲି ଆଏବ, ଆରେ ବୁଲି ଆଏବ ଦପଲା ସହର। ଆମେ ଯାଉଁ ତମର ଦପଲା ସହର। ତମର ହେ କୁଣାମାଲ ଦପଲା ନାଇଁ ସେ। କେନ୍ଟା ସେ? ହେ ଦପଲା ୱାନକେ ନାଇଁ ଆଏବ ବୋଲି। ହଏ। ହଏ। ମାମୁଁ ଗୋ, ଆ ଶୁଣ ଶୁଣ ଢୁଲିଆ ମାମୁଁ ମୋର। ଆ କହି ଦଉଛେ ନାଁଟା ମୋହର। ଶୁଣ ଶୁଣ ଢୁଲିଆ ମାମୁଁ ମୋର। କହି ଦଉଛେ ନାଁଟା ମୋହର। ଆ ଶୁନିଥ ଗୋ, ଜାନିଥ ଗୋ, ଶୁନିଥ ଗୋ, ଜାନିଥ ଗୋ, ପିଲା ବୁଲି ଆଏବ ଆମରି ଘର। ଏ ପିଲା ବୁଲି ଆଏବ, ଆର୍ ବୁଲି ଆଏବ, ଆର୍ ବୁଲି ଆଏବ ଆମରି ଘର। ଗୋ, ଆର୍ କାଣା ଜାନିଛ କେଁ? 10:30। ସତେ କେଁ ମାମୁଁ ଗୋ? ଏ ନାଟା ମୋରି ତୃଷ୍ଣା ଏ ତପନାରେ ମୋର ଘର ସିନା ଯେ ବଉଦ ସହର। ଆର୍ ମନ କଲେ ଆଏବ କହିଦେ ମୋର ଗୋ, ହେ ମତେ ହେତୁଥିବ ଗୋ। କେଣ ଖୁଆଇବ ଗୋ? କାମର, କାମର। କେଣ ଖୁଆଇବ? ହେ ମାମୁଁ, ବୁଝି ନାଇଁ ପାରବାର ପିଲା। କଣ ଖୁଆବ ବୋଲଛେଁ? ନାଇଁ ବୁଝି ପାରବାର। କାଣା ଖୁଆବ? ଆମର ଗାଁ କଲେ। ହଁ। ହେ ତେତେଲ ଆଚାର ଟିକେ ଦେମୁ ଯେ ତମେ ଚାଟବ ଚୋର। ଛି, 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 ଟର୍ କରସି। କାଁ ବଲ? ଟର୍ କରସି। ହେ ଆମଲ ଆଚାର ଦେଖିଛ? ଆମୁଲ? ଆମଲ। ହେ ଠରକା ଦେବ ବଜା ପଲେ। ଆଁ? ହେ ଦରେ? ହେ। ଆମଲ ଆଚାର। ଆଁ? ଦେଖିଛ? 450 ତ କହିଛେ, 7 ବାଜେ। ହଁ, ଆର୍ ତମର କାଣା ଅଛି? ମାମୁଁ ଗୋ, ହେ ନାଟା ମୋରି ତୃଷ୍ଣା ତପନାରେ ମୋର ଘର ଥିଲା ଯେ ବଉଦ ସହର। ଆର୍ ମନ କଲେ ଆଏବ ଖୁଆଇଦେମୁ ଲଡୁ ଗୋ, ମତେ ହେତୁଥିବ ଗୋ ଦିପହର। ହେ ନାଟା ମୋରି ତୃଷ୍ଣା ତପନାରେ ମୋର ଘର ଥିଲା ଯେ ବଉଦ ସହର। ଆର୍ ମନ କଲେ ଆଏବ ଖୁଆଇଦେମୁ ଲଡୁ ଗୋ, ମତେ ହେତୁଥିବ ଗୋ, ଆ ହେତୁଥିବ ମା ଦିପହର। ଆ ଶୁଣ ଶୁଣ ଢୁଲିଆ ମାମୁଁ ମୋର, କହିଦଉଛେ ନାଟା ମୋହର। ଶୁଣ ଶୁଣ ଢୁଲିଆ ମାମୁଁ ମୋର, କହିଦଉଛେ ନାଟା ମୋହର। ଆ ଶୁଣିଥ ଗୋ, ଜାଣିଥ ଗୋ, ଶୁଣିଥ ଗୋ, ଜାଣିଥ ଗୋ, ମାମୁଁ ବୁଲି ଆଏବ ଆମରି ଘର। ହେ ପିଲା ବୁଲି ଆଏବ, ହେ ବୁଲି ଆଏବ, ବୁଲି ଆଏବ ବଉଦ ସହର। ମୋର୍ ଗାଁର ଛୁଆ ବୋଲଛେ, ମୋର୍ ଗାଁର ଛୁଆ ବୋଲଛେ ରେ। ଢୁକା ବୁକା। ଆଗେ ମୋର୍ ଗାଁର ଛୁଆ କେନ? ମାମୁଁ ଗାଁର ଛୁଆ ବୋଲବ, ମୋର୍ ଗାଁ ନାଇଁ ବୋଲବ। ସତେ କେଁ? ଯେ ମାମୁଁ ଗୋ, ତମେ କାଁ ହେଲା ମୋର୍ ଠାନେ ଏନ୍ତା ହେଉଛ ବୋଲୁଛେଁ? ଦେଖେଇଦେଲେ ମୁଇଁ ହେନ୍ତା ହେଇଯାଏସି। ଇ ବୁଢ଼ା ବୁଢ଼ୀ ଲୋକକେ ଦେଖ ତ କେନ୍ତା ହେଉଛେ ଯେ। କିଏ ଗୁଟେ ବୁଢ଼ା ବୁଢ଼ୀ ହେଇଛେ ବୋଲବା ତାକେ। କାଣା ସେ? ଆରୋ ବଡ଼ ମା, ଏଟା କିଏ ବୁଢ଼ା ବୁଢ଼ୀ ହେଇଛେ ବୋଲବେ? ନେ କହନ୍ ଗା, ପୁତରେ ଦେଖେଁ। ହଏ, ତତେ ଲାଜ ନାଇଁ। ଦୁଇଟା ମାର୍ ହେଲିନ ଆରୁ ଦେଖ ତ ଟୁକେଲ୍ କେନ୍ ଡଗର ବୋଲୁଛେ। କେନ ବବା ଲାଗି? ବବା ତ ଶୁଇଛନ୍। ଯେ ମାମୁଁ ଗୋ, ଯେ ମୋର୍ ନା କାଁ ହେଲା କାଁ ପିଲା? ହେଲା ବୋଲଛ? ହଏ, ହଏ। ମତେ ଟିକେ ନାଇଁ ହେଲା ଡର ଲାଗୁଛେ। ନାଇଁ ହେଉଛେ? ତମର ମନକେ ନାଇଁ ଯିବା? ଦେଖ ତ, ଇ ବୁଢ଼ା ଲୋକ୍ କେତେ ଘାଟୁଛେ ଦେଖ ତ। ନା ଗୋ, ଇ ଥରେ ନାଇଁ, ଦୁଇ ଥର ନାଇଁ, ଆର୍ କେତେ ଫିର୍ ତମକୁ ଘାଟଲେ ମନ ଶାନ୍ତି ହେବା ବୋଲୁଛେ? ଚାରେ ପାଞ୍ଚେ ନାଇଁ ହେଲେ ନାଇଁ ଭଲ୍ ଲାଗେ। ସତେ କେଁ? ହଁ। ଚାରେ ପାଞ୍ଚେ ହେଲେ କି? ଚାର୍ ପାଞ୍ଚ। ସତେ? ଚାର୍ ନାହେଲେ ପାଞ୍ଚ। ଯେ ମାମୁଁ ଗୋ, ହେନ୍ତା ହେଲେ ମୋର ନା କହି ଦଉଛେଁ। ଏଇ! ସମିଆ ହେଲାନ ଗୋ ପିଲା। ସମିଆ ହେଲାନ ବୋଲେ ଉଲା ଖାଇମି। ଆଁ? ହଁ। କାଁ ବୋଲ? ସେମିଆ ହେଲାନ ବୋଲେ ଉଲେ ଖାଇମି। ସେମିଆ ନାଇଁ ଗାଡ଼ସା, କାଲମୁହାଁ। ସମିଆ ହେଲାନ। ଓ, ସମିଆ ହେଲା, ଟାଇମ୍। ଟାଇମ୍ ହେଲାନ। ଏ, ସେମିଆ ହେଲାନ, ଖାଇ ଆସ କାଁ ବୋଲୁଛେ। ହେନ୍ତା ନାଇଁ ସେ, ମାମୁଁ ଗୋ, ହେନ୍ତା ହେଲେ ମୋର ନାଁ କାଁ କହି ଦଉଛେଁ, ଶୁଣୁଥ। ଏ ମା, ତୁଇ ଶୁ। ଏ ମା, ଶୁ ପୁତା ହେନ। କେନ୍ଟା? ଆଉ ତୁଇ ଶୁ ହେନ। ଇଟା ମା, ମାମୁଁ ଗୋ। ମୁଇଁ ତ କହିଦେମି ଖୁଲା ଖୁଲା ଗୋ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ନମସ୍କାର। ଘରେ ଥ, ଭସ୍ମ ହେଇ, ଆଁ? ତମର ନାଁ ସେ ଧୋତି। କାଁ ବୋଲ? ତମର ନାଁ ସେ ଧୋତି। ଛି ରେ, ଧୁତି ନାଇଁ ସେ, ମୋର୍ ନାଁ ଦୁତି। ଏ ହେ, ଦୁତି। ହଏ, ହଏ। କାଁ ବୋଲ? ଦୁତି। ହଏ, ହଏ। ଜାନଲି ଲୋ। ହଁ, ସତେ କାଁ ମାମୁଁ ଗୋ, ମୁଇଁ ତ କହିଦେମି ଖୁଲା ଖୁଲା ଗୋ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ଇ ଷୋଳ ଶାସ୍ତ୍ର ଗପି ଗପେ ଯେତେ ଅଛନ୍, ଇ ଷୋଳ ଶାସ୍ତ୍ର ଗପି ଯେତେ ଅଛନ୍, ଅଛନ୍। ମାମୁଁ ଗୋ, ମୁଇଁ ତ ସବକର୍ ଠାନୁ ଟିକେ ଫିକା ଗୋ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ତୋର୍ ମନ୍ ଦେଖୁଛେଁ ଯେ, ମୋର୍ ଠାନେ କେତେ ତୋର୍ ମନ୍ ଅଛେ ରେ ଗାଡ଼ସା? କେନ୍ତା? ଆଁ? ଆଁ? ଦେଖ ତ, ମାମୁଁ ଗୋ, ମୁଇଁ ତ କହିଦେମି ଖୁଲା ଖୁଲା ଗୋ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ମୁଇଁ ତ କହିଦେମି ଖୁଲା ଖୁଲା ଗୋ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ଷୋଳ ଶାସ୍ତ୍ର ଗପି ଗପେ ଯେତେ ଅଛନ୍, ଷୋଳ ଶାସ୍ତ୍ର ଗପି ଗପେ ଯେତେ ଅଛନ୍। କାମର? ହଁ? ହଁ, ସତେ କେଁ? ମାମୁଁ ଗୋ, ମୁଇଁ ତ ସବକର୍ ଠାନୁ ଟିକେ ଫିକା ଗୋ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ମୁଇଁ ତ କହିଦେମି ଖୁଲା ଖୁଲା ଗୋ ମୋର୍ ନାଁଟା, ହେ ମୋର୍ ନାଁଟା, ହେ ମୋର୍ ନାଁଟା ଦୁତି ଛଏଲା। ଏ ମା ଗୋ, ଦେଖ ତ, ଦେଖ ତ, ଦେଖ ତ, ମଲା ରେ। କେନ୍ତା ହଉଛେ ଦେଖ ତ। ରଡୁଛେ। କଟକଟେଇ ଯାଉଛେ। ସତେ କେଁ ମାମୁଁ ଗୋ? ଆ ସୁରେଶ ଗନ୍ଧର୍ବ ପିତାମହର ମା ମୋର୍ ସୌଭାଗ୍ୟବତୀ। ଆଗୋ ମାମୁଁ, ମା ମୋର୍ ସୌଭାଗ୍ୟବତୀ। ଗଳକ ପୁରରେ ଗଳକ ବିଷ୍ଣୁ ନାଥେ। ଦେଇ ଅଛନ୍ ଦୂତୀ, ଆଗୋ ମାମୁଁ ନା ଦେଇ ଅଛନ୍ ଦୂତୀ। ମାମୁଁ ଗୋ, ସେଇ ଗଳକପୁରର ଗଳକ ବିଷ୍ଣୁ ନା ଦେଇ ଅଛନ୍ ଦୂତୀ, କାଁ ବୋଲି ଜାନିଛ? ଦୂତୀ ବୋଲିକରି। ହଏ, ହଏ, ହଏ। କାଣା ଗୋ? ଇ ମା, କାଣା? ସତେ କେଁ? ମାମୁଁ ଗୋ, ଅସୁର ଗନ୍ଧର୍ବ ପିତାମହର ମା ମୋର ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର ସୌଭାଗ୍ୟବତୀ। ଗଳକପୁରର ଗଳକ ବିଷ୍ଣୁ ନା ଦେଇ ଅଛନ୍ ଦୂତୀ, ଆଗୋ ମାମୁଁ ନା ଦେଇ ଅଛନ୍ ଦୂତୀ। ଆଖିନେ କଜଲ କପାଲେ ସିନୁର, ଆଖିନେ କଜଲ କପାଲେ ସିନୁର। ମାମୁଁ, ଇଟା କିଏ ଲେଖିଛେ ଜାନିଛ ତ? ଆମର୍ ଟାର୍ଗେଟ ପାର୍ଟିର ମ୍ୟାନେଜର। ଇଟା ସେ ଲେଖି ଦେଇଛେ। କୁନା ବଗର୍ତ୍ତି ଯେନ୍ଟା ମାମୁଁ ଗୋ, ହେ ଗୀତ କୁନା ମରୁ ଅଛେ ଭାଲି ଗୋ, ମୋର ନାଟା, ହେ ମୋର ନାଟା, ହେ ମୋର ନାଟା ଦୂତୀ ସଜନୀ। ହେ ଗୀତ କୁନା ମରୁ ଅଛେ ଭାଲି ଗୋ, ମୋର ନାଟା, ହେ ମୋର ନାଟା, ହେ ମୋର ନାଟା ଦୂତୀ ସଜନୀ। ମାମୁଁ ଗୋ, ହେନ୍ତା ନାଇଁ କରବ। ହେନ୍ତା ନାଇଁ କରବ, ଗୁଲୁଗୁଲା ନାଇଁ କର। ଯେ ମାମୁଁ ଗୋ, ମୋର ନାଁ କାଁ ପଚରୁଥିଲ, ମୋର ନାଁ ତ କହିଦେନି। ହଁ। ହେଲେ ମୁଇଁ ତମକୁ ଗୁଟେ କଥାଟେ ପଚରାମି ବୋଲୁଛେଁ। ମେତେ? ହଏ, ହଏ। ବା, ମେତେ କେନେ ପଚରେ ରେ ଯେ? ହେ ମା, କାଁ ହେଲା ଯେ? ହଁ ରେ ମା। ଚିନା ଗୋ ମାମୁଁ, ଇ ନିଶା ରାତି ଦେଖ ତ ପିଲା, ହଁ। ମତେ କେନ୍ ପିଲା ଗୁଟେ ଦୂତୀ, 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 ଦୂତୀ ବୋଲି ଡାକୁଥିଲେ ବୋଲୁଛେଁ। ହେଟା? ହଏ, ହଏ। ହେ, ତାକର ଗଞ୍ଜା ଡାକୁଛେ। କରୁଛେ। ହେ କାଁ କରି ଡାକବା? ହଏ, ହେ ବିଚରା ଡାକୁଛେ। କେନ ବାବୁ ଗୁଟେ ମତେ ଡାକ ଦଉଥିଲେ ବୋଲୁଛେଁ। ହେଟା ସେ, ହେଟା ସେ ବାବୁ। କେନ ବାବୁ? ହେ ତାକର ବାବୁ। କାହାର ଘର ଗୋ? ଆମର ଘରର ଗୋ। ହେଟା କେଁ? ହଁ। ହେ ବାବୁର କାଁ କବାର୍ ପଡ଼ବା ଯେ ହେଟା କେନ୍ତା ବା? ହଁ, ହେଟା ତ ବୋଲୁଛେଁ। ହେ ବାବୁର କାଁ କବାର୍ ପଡ଼ବା ଗୋ? ହେ ପିଲାର। ହେ ପିଲାର କେତେ କଥାବାର୍ତ୍ତା ଅଛେ ରେ ମା। ଶୁଇଲା ତ ଶୁଇଲା ଯାହା କଲା, ପ୍ୟାଣ୍ଟ ସାର୍ଟ ବି ନାଇଁ ପିନ୍ଧିକିରି ପଲେଇ ଆଇଛେ ତଡ଼ବଡ଼ ଉଠିକିରି। ହଁ? କାଲି ମୁଇଁ ଘିନି ଦେଇଛେଁ ତାକେ ସାରେ, ଆଜି ନାଇଁ ପିନ୍ଧି। ଯେ ମାମୁଁ ଗୋ, ହେନ୍ତା ନାଇଁ, ସେ ପିଲା ମତେ କେନ୍ ପିଲା ଗୁଟେ ଡାକ ଦଉଥିଲେ ବୋଲୁଛେଁ। ହଏ, ହଏ। ବାବୁ। ମା, କେନ ବାବୁ ଗୋ? କେନ୍ ବାବୁ ବୋଲଛେ? ତୁଇ ଡାକ ଦେ ନ, ଡାକବୁ। ସତେ କେଁ? ହଁ, ଦେ, ଆଇଲାନ ଯେ ବାବୁ ଗୁଟେ। ସତେ? ହେ ମା ନିଜ ପୁରେ ଥାଇ ଆର୍ ଜାଣିଲେ ଦୂତୀ। ହଁ, ହଁ। ଆଗ ବାହାରିଲେ ଛାଡ଼ି ଗୃହ ପିରତି ମା, ଗୃହ ପିରତି। ଏ ଭାଇ, ଇଆଡ଼େ ଆ, ଇଆଡ଼େ ଯା, ହେଆଡ଼େ ଯା, ତୋତେ ଠେସି ନେବେ ଇଆଡ଼େ ଗଲେ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ହେ ମା ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ର ତ ର। ହେ ପିଲାକେ ଦେଖ। ବାଃ, ପିଲାକେ ଦେଖ ରେ, ଦେନା ଢାଲି ଦେଲାନେ ରେ। ହେ ପିଲାକେ ଦେଖଲାକେ ମତେ ମନ କେନ୍ତା ଲାଗୁଛେ ଜାନିଛୁ? ତାର ଡେଣା ଦେଖ, ଡେଣା ଦେଖ। କେଡ଼େ କେଡ଼େ ଡେଣା ଦେଖ। ସତେ କେଁ? ହଏ, ହଏ, ହେଇଥିବା। ହେ ମା, ନିଜ ପୁରେ ଥାଇ ଜାଣିଲେ ଦୁଃଖେ। ଆଗ ବାହାରିଲେ ଛାଡ଼ି ଗୃହ ପିରତି ମା, ଗୃହ ପିରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ମା, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ହେ ଦେଖ, ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ଗୋ, ଛାଡ଼ିଣ ଗୃହ ବେପାର। ଆହେ ଏମନ୍ତ ସମୟେ ଦୂତିକା ବିୟେ ଦୂତିକାକୁ, ଦୂତିକାକୁ ଯେ ଦେଖି ହରଷାନନ୍ଦ କୁମାର ଦୂତିକାକୁ ଯେ। ଯେ ନା ଗୋ ମାମୁଁ ଗୋ। ନା ଗୋ ଭାଞ୍ଜି ଗୋ। ମା ଗୋ, ଇ ପିଲା ମତେ ଡାକ ଦଉଥିଲେ କାଁ, ଆସ ତ ଦେଖି ଆସ କାଁ। ଆଏ? ଇ ବାବୁ ମତେ ଡାକ ଦଉଥିଲେ କାଁ? ବାବୁ? ହଏ, ହଏ। ନିଜେ ସ୍ୱୟଂ ବାବୁ ଡାକୁଛନ୍। ସ୍ୱୟଂ ବାବୁ। ସତେ କାଁ? ହଁ। ହଇ କି ବାପ ଧନ କଲା କହ୍ନେଇ। ହଇ କି ଦୂତୀ ସୟନୀ। ମା, ତମେ ମତେ ଡାକ ଦଉଥିଲ ପିଲା? ହଁ। ନା ଗୋ, ଇ ନିଶା ରାତି? ନିଶା ରାତି ମାନେ ଯେତେବେଲେ ମୋର କାମ ପଡବା, ହେତେବେଲକେ କେନ ଡାକମି ଗୋ? ଯେତେବେଲେ କାମ ପଡବା କେନ, ହେତେବେଲେ ଡାକମୁ। ତେ ନା ଗୋ, ତମେ ପରେ ରଜା ଘରର ପିଲା ଗୋ ବା। ହଁ। ତୁମର ଇ ନିଶା ରାତି କାଁ କବାର୍ ପଡଲା ବୋଲୁଛେଁ? କହେନେ ରଜା ଘରର ପିଲା ଆରୁ ସାହୁକାର ଘରର ପିଲା ଆରୁ ବିନ୍ ସାହୁକାର ଘରର ପିଲା କାଣା ଅଛେ କଥା? ସତେ କେଁ? ଯେତେବେଲକେ ଟାଇମ ପଡବା, କାମ ପଡବା, ହେତେବେଲକେ କେନ କାମଟା ପଡବା ଗୋ? ଯେତେବେଲେ ବର୍ଷା ହେବା, ହେତେବେଲେ କେନ ଛତାକେ ଟେକେଇକେ ଧରମୁ। ସତେ କେଁ? ପାନି ପଡଲା ବେଲେ ବି ଛତାକେ ଟେକେଇକେ ଧରମୁ। ହଏ, ବାବୁ ଗୋ, ଆର୍ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଆ ଡାକିଛୁ, ଡାକିଛୁ ବା ଡାକିଛୁ। ଆର୍ କାଏଁ ହେଲା ଯେ କଳା କାହ୍ନୁ? ହେ ଆଖି ଦୁହିଟାକେ ରେଥି ରେଥି, ହେ ଆଖି ଦୁହିଟାକେ ରେଥି ରେଥି, ହେ ଫୁଲେଇ ଦେଇଛୁ, ଆର୍ ଦେଇଛୁ, ଦେଇଛୁ ବା ଦେଇଛୁ। ଆର୍ କାଏଁ ହେଲା ଯେ କଳା କାହ୍ନୁ? ଆଚ୍ଛା। ହେ ପିଲାର ମୁହଁକେ ଦେଖୁଛୁ କେଁ? ଚାନି ଏଡ଼େଟେ ମୁହଁ କରିଦେଇଛେ, କାଏଁ ହବା ବେଲା ବୋଲୁଛେ? ମାମୁଁ ଗୋ, ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ହେ ଆଖି ଦୁହିଟାକେ ରେଥି ରେଥି, ହେ ଆଖି ଦୁହିଟାକେ ରେଥି ରେଥି, ହେ ଫୁଲେଇ ଦେଇଛୁ, ଦେଇଛୁ, ଦେଇଛୁ ବା ଦେଇଛୁ। ହେ କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ଦେଖୁଛୁ କାଁ ପିଲାର ଗୁଲଗୁଲା? ପିଲାର ଗୁଲଗୁଲା ଦେଖୁଛୁ। ଗୁଲଗୁଲା ନାଇଁ ଦେଖ, ମୋର୍ ଗୁଲଗୁଲାକେ ଦେଖ। ପିଲାର ଗୁଲଗୁଲା ଦେଖିକରି ମୋର୍ ଗୁଲଗୁଲା ହେଇକି ଗଲାନି। ବାବୁ ଗୋ। ଆଗୋ ବାବୁ, ତମେ କାଁ ହେଲା ଏନ୍ତା ହେଉଛ ବୋଲୁଛେଁ। ହେ ଗୋ, ମତେ ଦେଖ ଗୋ ସଜନୀ, ମୋର୍ ପିଲାର ଦୁଃଖ। ମୋର୍ ଦୁଃଖକେ ଦେଖ, ଢୁଲିଆ ସୁଖକେ ଦେଖ। ବାବୁ ଗୋ। ବାବା। ବାବୁ ଗୋ, ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆ କାହାକେ ତୁଇ ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଆ କାହାକେ ତୁଇ ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ହେଉ ରେ ବୋଲେ ତୁଇ କେଉଁ ଦୁଃଖେ, ହେଉ ରେ ବୋଲେ ତୁଇ କେଉଁ ଦୁଃଖେ, ହେଉ ରେ ବୋଲେ ତୁଇ କେଉଁ ଦୁଃଖେ ହେ ଆଜି ପଡ଼ିଛୁ, ପଡ଼ିଛୁ, ପଡ଼ିଛୁ ବା ପଡ଼ିଛୁ। ହେ ଆଜି କାଏଁ ହେଲା ଯେ କଳା କାନୁ, ହେ କାଏଁ ହେଲା ଯେ କଳା କାନୁ, ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଳା କାନୁ। ବାବୁ ଗୋ। ଆହା ଦୂତିକା ବଇଲେ ନନ୍ଦ ତନଯା, ଆ କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗେ ରଙ୍ଗାବତାର ଚାହିଁକି ଗୋପାଳୁଣୀ ତୁଲା। ହ୍ୟାଲୋ। ଆର୍ କରି ନାଇଁ ରାସ ଯଯାବର୍ଷ ଦୂତିକା ଗୋ ସଜନୀ। Hello, hello. ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ। ୱା, ୱା। ଆଜି ତମକୁ ଗୁଟେ ମନ କଥାଟେ କହେବାର୍ ଲାଗି ଡାକିଛେଁ। ଏ ମା, ମତେ କାଁ କଥା କହେବ ପିଲା? ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ ଗୋ। ଘୋର ବିପଦରେ ପଡ଼ିଛ? ଘୋର, ଘୋର ବିପଦରେ ପଡ଼ି ଯାଇଛେ। ମୁଇଁ ଯେ ଦ୍ୱାରର ବିପଦରେ ପଡ଼ି ଯାଇଛେ। ସତେ କେଁ? ହେ ବୋ, ମୁଇଁ ଘୋର ବିପଦ ବଏନି କି ଘରର ବିପଦ ବଏନି? ମୁଇଁ ଘରର ବିପଦରେ ପଡ଼ି ଯାଇଛେ ପିଲା ବୋଲୁଛେ। ଆଚ୍ଛା। ସଜନୀ, ଓ, ଓ। ଆଜି ବଲବା କେ ସମୟ ନାଇଁ ନ। ହଏ। ଟିକେ ସର୍ଟକଟ କରିନେଲେ ଭଲ ହେତା କାଁ ବୋଲଛେ। ହଏ ଗୋ। ସଜନୀ, ଓ। କାଥି ଲାଗି ଜାନିଛ କାଁ? ଏ ତାର କୋଚକୋଚିଆ କଲିଆ ବାଲା। ବାବୁରେ, ତୁଇ ଇଆଡ଼କେ ଧର। ସଜନୀ, ବାବା। ଏ ତାର ଫୁଲକା ଫୁଲକା ଗୁରିଆ ଗାଲେ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ହାୟ, ହାୟ। ଏ ତାର ଗୁରିଆ ଗୁରିଆ ଫୁଲକା ଗାଲେ, ଆରେ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଆରେ କହ କହ ହେଟା ଗୋ, ହେ ରାନୀ, ହେ ଧନ, କାର ଘର ଯେ ମୋର୍ ସାଙ୍ଗେ ଠେଇ ହେତା। କାଁ କହେମି ଗୋ ଧନ, ମୋର୍ ମନର ଖୁସ୍ ନି ନା ଗା ମାଷ୍ଟର। ସଜନୀ। କାହିଁ ଜାନିଛ କାଁ? କାଁ ହେଇଛେ ଗୋ? ତମେ ହେ ଛତ ନି ଧର, ଇ ଛତରେ ଠିଆ ହେଲେ ଭଲ୍ ହେବା। ହେ, ହେ। କହ। ଏ ତାର ଫୁଲକା ଫୁଲକା ଗୁରିଆ ଗାଲେ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲେ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା ଗୋ, ହେ ରାନୀ, ହେ ଧନ, କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ରାନୀ, କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ତତେ ଦେଖିଦେଲା କେ ଆମର ବାବୁ ନାଇଁ ସହିପାରବା। ବାବୁରେ, ସଖା, କାହିଁ ଯେ ଜାନଛ? କହିଦେମା ତ ଟିକେ। କହ, କହ। ସଜନୀ, କହ। କାହିଁ ଯେ ଜାନଛ କେଁ? କହ, କହ। ଆଗୋ ଲାଲ ବ୍ଲାଉଜ, ଆର୍ କଟକ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁଭଲୁଭିଆ ଗାଲ, ତାର ଟୁମକା ଟୁମକା ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରିରେ କରିନେ ଦିଘା ଗେଲ। ହଏ, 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 ହଏ। ସତେ ଗୋ ହେନ୍ତା ଲାଗୁଛେ। ସପନ ଦେଖୁଛୁ। ହେଇଥିବା। ପିଲା, ହଁ। ଜାନିନ, ତାର ମନ ଇନେ ଅଛେ। ହଏ। ନାଇଁ, ନାଇଁ, ଦୁତିକେ। ଲାଲ ବ୍ଲାଉଜ କଟନ ଶାଢ଼ୀ, ଇଟା କାଁ ଶାଢ଼ୀ ଇଟା? ଇଟା କାଁ ଶାଢ଼ୀ? ଇଟା କାଁ ଶାଢ଼ୀ ଇଟା? ଇଟା କାଁ ଶାଢ଼ୀ? ନାଇଁ, ନାଇଁ, ତାକର କଥା ପଡ଼ିଛେ। ତାକର କଥା ପଡ଼ିଛେ, ସେଟା ବସ, ଯମୁନା କୂଲେ ଦେଖିଲି। ବୋଲେ ମତେ ଇଟାକେ ପଠେଇ ଦେ ତେନେ, ହେନ୍ତା ହେଲେ ମୁଇଁ ହେଟାକେ ନେମି। ବାବୁରେ, ସଖା, ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁଭଲୁଭିଆ ଗାଲ, ତାର ଟୁମକା ଟୁମକା ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରିରେ କରିନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରିରେ କରିନେ ଦିଘା ଗେଲ। ଆରେ କହେ ବିପିନ କେନ୍ତା ହେତା, ଡାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ କହେ ବିପିନ କେନ୍ତା ହେତା, ହେତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ର ତ, ର, ର, ର। ଗଡୁ ଗଡୁ ପାନି, ଗଡୁ ଗଡୁ ପାନି। ହଁ। ଛିନା ଚକା ଭେଟଲେ। କାଁ ବୋଇଲା? କେନ୍ତା କରତ ପିଲା? ଛିନା ଚକାର ଯଦି ବାଚାର ଦେଖା ପାଇଲେ, ହଁ। ଟିକେ ଯା ଅଟକ ବଲତି ଆର ଗୁଡ଼ନୁ ମୁଡ଼କେ ଆର ମୁଡ଼ନୁ ଗୁଡ଼କେ ଦେଖୁଥୁତି ନ ଗୋ। ହଁ, ହଁ, ହଁ। ହଁ। ଆର କିଛି ନାଇଁ। କିଛି ନି, ଖାଲି ଦେଖବା ଲାଗି। ମୁଇଁ ଯେ ତିନି ଗଡୁ କି ଚାର ଗଡୁ ପାନି ପିଇ ସାରିତିନ ହେତ୍କି ବେଲେ। ସଜନୀ, ଆର କହେ ବିପିନ କେନ୍ତା ହେତା, ହେଟାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ଆର କହେ ବିପିନ କେନ୍ତା ହେତା, ହେଟାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। କାହାକେ ମତେ ଖୋଜି ଥା। ସତେ କେଁ? ଆଗୋ ବାବୁ। ସଜନୀ, ଆଇ ସେ ଯମୁନା କୂଳେ କଦମ୍ବ ମୂଳରେ। ହଁ। ସେ ମୋର ରାଧା ମାଇକେ ଦେଖିଲା ବେଲୁ, ସେ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲୁ ମୋର ମନଟା ଠିକ୍ ନି ନ। ହେଥିଲାଗି ତମକୁ ଡାକିଛେ ମୋର ମାଇକେ ଆନିଦେବ ବୋଲି। ଏ ମା, ମୁଇଁ ହେନ୍ତା କାମ କରବାର ତ ଛାଡ଼ି ଦେଲି ନ ଗୋ ପିଲା। କେଭନୁ? ଇଟା ହେଲା ନ। କେତେ? 6 ମାସ। ଏ ବାପିଆ। ହଁ। ଦୁତିକେ 6 ମାସ ହେଇଗଲାନ। ଜାନଲି ନା? କାମରେ ଗାଡ଼ସା। ଦୁତିକେ 6 ମାସ ହେଇଗଲାନ। ହଁ। ଆର୍ ମାସେ ଅଛେ, ଏନ୍ତା ହେଲେ ପିଠା ମେଳା ଖୋଇଯିମା। ତୁଇ କେଡ଼େ ବେକାରିଆ କଥା କହୁଛୁ ବୋ। ଆଏଁ? ଆରେ ଦୁତିର୍ କାମ କରବାର ଛାଡ଼ବାର 6 ମାସ ହେଲାନ ବୋଇଲି। ମୁଇଁ ଯେ ଦୁତିକେ 6 ମାସ ନି ହେଇଗଲାନ ବୋଲଛେଁ। ହେନ୍ତା ନୁହେଁ ସେ। ସଜନୀ, ଇ 6 ମାସ କି ବର୍ଷେ ହୋ, ସେ କଥା ଛାଡ଼। ହଏ, ହଏ। ବାକି ଆଜି ଦିନେ ବାଗୁର ମୋର କଥା ମାନ, ଆର୍ କେଭେ ନି କାମ କରବ। ନାଇଁ ପିଲା, ମୁଇଁ ବିଲକୁଲ ନାଇଁ ଯାଇପାରେ। କେନ୍ତା ଯାଇ ନି ପାରେ? ନା ଗୋ, ଇ ପିଲା ମତେ କାଣା ଯାଇ ନି ପାରେ? ଆଁ? କାଣା ଯାଇ ନି ପାରେ? କାଁ କବାର? ଦେଖ ସଜନୀ, ମୋର ଦୁଃଖର କଥା କେ ଟିକେ ଦେଖ। ଏ ମା, ଦେଖୁଛୁ ଇ ପିଲା। ନା ଗୋ। ଆଁ? ହଏ, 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 ହଏ। ଶୁନ୍ ବଲି। ହଏ, ହଏ। ପିଲା ଦୁଃଖ ଟିକେ ଶୁନ୍। ଠିକ୍। ମୁଇଁ ଯେନ୍ତା ନି ହେବାରି ବାବୁ, ହେନ୍ତା ହଉଛେ ମୋର୍ ଲାଗି। କେନ୍ତା ବେଲେ ମୁଇଁ ଯଦି ନି ଖାଇମି ବେଲେ, ସେଦିନ ଏଇ ତିନ୍ ଚାର୍ ଖଲି ଖାଇଦେସି। ଯେନ୍ ଦିନ ନି ଖାଇବା ପିଲା, ମୁଇଁ ସେଦିନ ଖାଇଦେସି। ହେଲେ ପଛେ ମୋର୍ ପେଟ୍ ପୁରବା ବସି। ଯେ ସଜନୀ, ତୁମେ ଥରେ ବା କରୁଛ, ଆର୍ କେଭେ ନାଇଁ ଯିବ? ମୁଇଁ ବିଲକୁଲ ନାଇଁ ଯାଇ ପାରେ ପିଲା। ନାଇଁ ଯାଇ ପାର? ବିଲକୁଲ ନାଇଁ ଯାଏ। ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ସ୍କୁଲର ଘଣ୍ଟି ବାଜି ଗଲେ। ସଜନୀ, କାହିଁ ଯାଇଛ? ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନଦୀ, ଆରେ ଗରିଆର ଉପରେ ବାଜି ଗଲା ଗିନି। ବୁଝି ପାରଲ? ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନଦୀ, ଗରିଆର ଉପରେ ବାଜି ଗଲା ଗିନି। ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନଦୀ, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୁତି ଯିବ ରାଧା ମୋର, ବା ପିରିତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧା ମୋର, ବା ପିରିତି ଅଛେ ବୋଲି ନାଇଁ କରବ ପର। ଛଲ କରୁଛେ, ଆର୍ ଛଲ କରୁଛେ ଯମୁନା ପାନି ମୋର୍ ଦୁତି ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ଆର୍ ଛଲ କରୁଛେ ଯମୁନା ପାନି ମୋର୍ ଦୁତି ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ବାବୁରେ, ସଖା, ଶୁକୁର ବୁଆ ବନେ ଗଲାନ। ବାବୁରେ, ଏ ତାର ବୁଆ ଏଟା। ହଁ, ଏଟା। ଯେ ସଖା। ମୋର ମିତୁଆର ମା। ଆଇ, ଆଇ, ଆଇ ବସି। ହଏ, ହଏ, ହଏ। ମା ଗୋ ନନି, ଆଇ। ତ ତ ଲାଜେ ନି ଗାର୍। ସଜନୀ। ଆମେ ମାଇ ଭଞ୍ଜା ନାଇଁ ଚଲେ ବୁଝଛ। ହଏ। କାହିଁ ଜାଣିଛ? ଆରେ ଯୁଗେ ଯୁଗେ ତିରି ପୁରୁଷ ଆମେ ନେଇ ଅବତାର। ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ଆମେ ତ ଯୁଗ କେ ଯୁଗ ଅବତାର ନେଇକି ଜନ୍ମ ହେଇଛୁ। ତୁମେ କେନ୍ କଥା କେ ଚିନ୍ତା କରୁଛ? ବାବୁରେ, ଆଗ ତ୍ରେତା ଯୁଗେ ବର ଦେଇଥିଲି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର। ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ଓଇ କି ସ୍ୱାମୀ, କାଁ ହେଲା ଯେ? କାଇଁକେ ଶୋଇମୁ? କାଁ ବୋଲ? ଆମେ ନାଇଁ ଶୋଉ। କାଁ ହେଲା ଯେ? ସ୍ୱାମୀ ବୋଲୁଛେ। ହଇ, କନିଆ ବର ବାଲା କେ ସ୍ୱାମୀ ବୋଲୁଛେ। ଆମେ ନାଇଁ ଶୋଉ, ନାଇଁ ଶୋଉ ବୋଲୁଛେ। ଆରେ ସ୍ୱାମୀ ଅର୍ଥ ନିଜର ଘଏତା। ହେଲା। କେବନୁ ଘଏତା ବୋଲାନ? ହେଟା ତ୍ରେତୟା ଯୁଗେ। ମୁଇଁ ଜାନଲି ନ, ଲୁକିନିଆ କାମ ଯେନ୍ କରୁଛୁ। ହଏ, ହଏ। ବାବୁରେ, ସେଇ ତ୍ରେତୟା ଯୁଗେ ଯେତେବେଳେ କି ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କଲେ, ହଁ। ସୁବର୍ଣ୍ଣ ଅଣାଗଲା, ସେଇ ସୁବର୍ଣ୍ଣ ସୀତା ନିର୍ମାଣ କରାଗଲା, ତାକେ ଜୀବନ୍ୟାସ ମନ୍ତ୍ର ଦେଲେ, ସୁବର୍ଣ୍ଣ ସୀତା ନାଁ ଦେଲେ। ହଏ, ହଏ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ପ୍ରଦାନ ଦେଲେ ଯେ, ହଁ। ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ, ଆମେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେମି। ହଏ, ହଏ। ସେନେ ଆମର ଭେଟଘାଟ ବଇନି। ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତେ ଲେଖେ, ଆର୍ ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଛଲ କରୁଛେ ଯମୁନାର ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ବାବୁରେ, ଆରେ ପ୍ରେମ ପିରତି ନାଇଁ ମାନେ କିଛି ଗୋ ଫୁଲମତି, ଆରେ କାଁ ଧନୀ କାଁ ଗରିବ ଜାତି। ର ତ ର ର। ଆରେ ଧକ୍ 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 ଧଡ଼କୁଥିସି ଛାତି ଗୋ ଫୁଲମତି। ଆରେ କାଏଁ ଦିନ ଗୋ କାଏଁ ଅନ୍ଧାର ରାତି। ଆରେ ପାହାଡ଼ ତଲେ ପାଞ୍ଜା କୁଲକୁରେ କୁରେ ଫୁଲ। ଆରେ ପାହାଡ଼ ତଲେ ପାଞ୍ଜା କୁଲକୁରେ କୁରେ ଫୁଲ। ଆରେ ସଜନୀ। ବାବା। ତମେ ଏଇ ଥରେ ବାହାଘର ଯାଅ, ଆର୍ କେଭେ ନି ଯିବ। ସତେ କାଏଁ? ହଁ, ହଁ। ଯେ ମାମୁଁ ଗୋ। ଯେ ସଜନୀ, ଶୁଣ ତ, ଆମର ଲାଗି ସମିଆ ନାଇନ, ଗତ ବେଲେ ବଢ଼ିଆ, ଜାତ ବେଲେ ଭଲ ହେତା। ହୟ, ହୟ। ଆମର ଲାଗି ସମିଆ ନାଇନ। ସତେ କାଏଁ? ତାହେଲେ ତୁମେ ଜରା ଧାରପୁରକେ ମୋର ମାଇକେ ଘାଁ ନି ଦେବ। ଯେ ନା ଗୋ ବାବୁ। ବାବୁ। ମୁଇଁ ଯିବାଟା ଯିମି ପିଲା। ହଁ। ଯେ ମତେ କାଣା କାଣା ଦେବ କାଁ ବୋଲୁଛେ? ଇ ଲାଞ୍ଚ ଖିଆ ତ କେଭେ ନି ଗଲା ଗୋ ତମର। କାଁ ହେଲା ଯେ? କାଲକେ ପିଲା ଛୁଆ ବିହା କରବ। ର ତ, ର, ର। ତତେ ଝାଡ଼ା ଗଲା ଗରୁଟେ ଦେମୁ, ଯା। ଯେ ର ତ, ହେ ମୋର ପିଲା ଛୁଆ ମାନେ ଅଛନ୍, ମୁଇଁ କାଁ କାଁଟା ଦୁଇଟା ନେଇ ନେଇ ଦେତି। କାଁ ବଏଲ? ମୋର ପିଲା ଛୁଆ ଦୁଇଟା ଅଛନ୍ ପିଲା। କାଁ ବଏଲ? ମୋର ଛୁଆ ପିଲା ଦୁଇଟା ଅଛନ୍, ଯେ ମତେ ପଇସା ପତର ଦେବ କି କାଣା କାଣା ଦେବ ବୋଲେ ମୁଇଁ ଇ କଥା କହୁଛ? ହୟ, ହୟ। ଏ ସଜନୀ। ଓହୋ। ଆରେ ତୁମେ ଜାଣା ବୋଲେ ତାଣା ଦେବା ଲାଗି ଆମେ ରାଜି ଅଛୁ, ଖାଲି ହଁ କରବ ବୋଲେ ହେବା। ଖାଲି ହଁ କଲେ ହେବା? ହଁ। ସତେ କେଁ? ତୁମେ ଖାଲି ଯିମି ବୋଲ, ତୁମେ ଜାଣା ବୋଲବ ତାଣା ଦେବା ଲାଗି ରାଜି ଅଛୁ। ମୁଇଁ ତ ଜବାବ କରୁଛେଁ ଗୋ ପିଲା। ତାହେଲେ ଶୁଣ ସଜନୀ, ହଁ। ତୁମେ ଆଇଲା ବେଲକେ ଜାଣା ବି ମାଗି ପାର ମୋର ମାଇକେ ଆନି ଦେଲେ। ସତେ? ମୋର ଜୀବନକେ ଛାଡ଼ିକିରି ତୁମେ ଜାଣା ବି ମାଗି ପାର। ହେନ୍ତା କେଁ? ମୋର ଗୁଡ଼ ମୁଡ଼ ଯେନ୍ଟା ମାଗଲେ ଦେଇଦେବି। ସତେ? ହଁ। ଦେବ? ମାଗବୁ, ସବୁ ମାଗବୁ, ଗୁଟେ ଜିନିଷ ମାଗବୁ। କାଣା? ଜୀବନ। ହଁ, ହଁ। ତାର ସେଟା। ସେଟା ବୋଇଲେ? ଲମାଟା ବୋଇଲେ? ବୋଇଲେ ମୋର ବୟସୀ ବୋଲଛେ। ଓ, ହେନ୍ତା। ଏଥିରେ ମୋର ଜୀବନ ଅଛେ। ହେନ୍ତା ହେଲେ ପିଲା, ହଁ। ତମେ କେନେ ଥିବ ହେନ୍ତା ହେଲେ ବୋଲୁଛେ? ମୁଇଁ କେନେ ଥିମି? ହୟ, ହୟ। ଆର୍ କଦମ ତଲେ ଡାକିଥିମି, ରାନୀ ଗୋ, ତୁଇ ଆନବୁ ରାଧିକା। ହୟ, ହୟ। ଆର୍ କଦମ ତଲେ ବସିଥିମି, ଧନରେ ଭେଟେଇ ଦେବ ରାଧିକା। ସତେ କେଁ? ଆର୍ କଦମ ତଲେ ବସିଥିମି ରାନୀ ଗୋ, ଦେଇଦେବ ରାଧିକା। ଆର୍ କଦମ ତଲେ ବସିଥିମି ରାନୀ ରେ, ମତେ ନାଇଁ ଦେବୁ ଧୋକା। ଆନବୁ ରାଧିକା ଗୋ ସତେ, ଆନବୁ ରାଧିକା, ଆନବୁ ରାଧିକା ଗୋ ସତେ, ଆନବୁ ରାଧିକା। ଆର୍ କଦମ ତଲେ ବସିଥିମି ରାନୀ ରେ, ମତେ ନାଇଁ ଦେବୁ ଧୋକା। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନାଇଁ ଦେବୁ ଗୋ ଧୋକା। ମାମୁଁ ଗୋ, ହେନ୍ତା ହେଲେ ଚାଲ ଯିମା ବୋଲୁଛେଁ ପିଲା ଗୋ। ଚାଲ। ଚାଲ ଯିମା। ସତେ ଯିମା କେଁ? ଚାଲ। ସତେ ଯିମା ତ? ହେ ମତେ ବ୍ରେକଅପ୍ କଲୁ ଯେ, ଆର୍ କାଣା ପାଏଲୁ ରେ ସାଥୀ? କାଣା ପାଏଲୁ ବସି ଗଞ୍ଜା ଗୁଟେ ପାଏଲୁ। ସତେ କେଁ? ହେ ମତେ ଚିଟିଂ କଲୁ ଯେ, ଆର୍ କାଣା ପାଏଲୁ ରେ ସାଥୀ, ସାଥୀ? ଆର୍ ତୋର୍ ବିନା ଧନ ରେ, ହେ କାନ୍ଦି ମରୁଛେ ଦିନି ରାତି। କାନ୍ଦି ବସୁଛେ ମୁଇଁ ଦିନ ରାତି। ହେଇଥିବା ମାମୁଁ ଗୋ, ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ, ସାଥୀ? ଆ ତୋର ବିନା ଧନ ରେ କାନ୍ଦି ମରୁଛେ ଦିନ ରାତି, ତୋର ବିନା ଧନ ରେ କାନ୍ଦି ମରୁଛେ ଦିନ ରାତି।